ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ମୁଇଁ ଚୁଲିରେ ଅଛେଁ ଆଉ ସକାଲୁ ସକାଲୁ ପିଠା ପୁଡ଼ା ହଉଛେ, ସିଆଡ଼େ କଥାବାର୍ତ୍ତା ଚାଲିଛେ ନ। ତ ଇନେ ଦେଖୁନ୍, ମୁଇଁ ପିଠା ପୁଡ଼ଉଛେଁ ଆଉ ଏଥି ଦେଇଛେଁ ମୁଇଁ କୋବିର ପତର୍, ହେଥିଲାଗି ଶାଗୁଆ ଦିଖୁଛେ। ଆଉ ସିଆଡ଼େ ଯେନ୍ ଭଏସ୍ ଆସୁଛେ ଯେ ସେଥିଲାଗି ମୁଇଁ ମ୍ୟୁଟ୍ କରିଦେଲି। ବିଲକୁଲ ବି ଭଲ୍ ବୁଝା ପାରନି, କଥାବାର୍ତ୍ତା ଶୁନା ପାରନି, ସେନେ ସେଦିର ଆବାଜଟା ବେଶୀ ଆଣ୍ଟି ଆଉଛେ। ତ ଏଥି ମୁଇଁ ଦେଖୁନ୍, ଧନିଆର ପତର୍ ଟିକେ ବି ଦେଇ ଦେଇଛେଁ, କୋବି ପତର୍ ଆଉ ଭେଣ୍ଡି ପୁରା କଇଁଲି କଇଁଲି ପତର୍ ଦୁଇ ତିନିଟା। ତ ଇନେ କାଁ ହେଇଛେ, ଆମର୍ ବିରି ନିନ ଖତମ୍ ହେଇଯାଇଛେ, ତ ମୁଇଁ ଇଟା ଇ ବୁଦ୍ଧି କରିଛେଁ। ଆଉ ବହୁତ ହି ଟେଷ୍ଟି ଲାଗ୍ସି, ଆପଣମାନେ ଦେଖିବେ। ଯେନ୍ସି ଦିନ ବି ଆପଣଙ୍କର ପାଖେ ଯଦି ବିରି ନି ଥିବା, ହେଲେ ଆପଣମାନେ ଭେଣ୍ଡିର କଇଁଲି ବାଲା ଭେଣ୍ଡି ଦେଇପାରନ୍, ଦୁଇଟା କେତେ କି ତିନିଟା କେତେ ହେନ୍ତା, ନହେଲେ ତାର୍ ପତର୍ ଦେବେ, ବହୁତ ଟେଷ୍ଟ ଲାଗ୍ସି। ଆଉ ନହେଲେ କୁବି ପତର୍। ତ ସବୁବେଲେ ତ କୁବି ପତର୍ କି ଭେଣ୍ଡି ନି ମିଲେ, ଯେନ୍ଟା ହେଲେ ଦେଲେ ବି ଚଲବା। ତ ଇନେ ମତେ ଧାନ୍ ଗରା ସବୁ ଅଛେ ନ, ଦେଖୁନ୍ ଇଟା ମୁଇଁ ଷ୍ଟୁଲ୍‌ରେ ବସିକିରି ପୁରା ଫଟେଇଦେଲି। ଆଉ ଇନେ ବସିଥିଲି, ପୁରା ଜୋରସେ ବସି ହେଇଗଲା ତ ଫାଟିଗଲା। ଆଉ ଇନେ ସବୁ ଧାନ୍ ସବୁ ମତେ ଇଟା ଏଖେନ୍ ସୁଖାବାର୍ ଅଛି। ତ ହେଥିଲାଗି ଜଲ୍ଦି ଜଲ୍ଦି ମୁଇଁ ପିଠା ପୁଡ଼ି ଦେସି, ମା ଆଉ ଖାଇବେ କହିକିରି କହେଲି, ଆଉ ମୁଇଁ ଏଇଟା ବନେଇ ଦଉଛେ। ଆଉ ସମସ୍ତେ ଖାଇ ପକାବେ ଟିକେ, ଆଉ ଗରମ ଗରମ ଥିଲେ ଭଲ୍ ଲାଗ୍ସି। ଆଜ୍ଞା ତ ଖାଆନ୍ତିନି, ତାଙ୍କେ ଭଲ୍ ନି ଲାଗେ ବୋଧେ, ପିଠା ଏତେ ପସନ୍ଦ ନି କରନ୍। ତ ମା ଆଉ ତ ଫେଭରେଟ୍, ବାପା ଆଉ ଖାଏସନ୍ ବେଲେ ବନେଇଦେସି କହିଲି। ଆଉ ଏନେ ଚୁଲି ଜଲେଇଛେଁ, ଏଇଟା ଗୋବର ବି ନି ଘଷି, ଦେଖୁନ୍, ଖାଲି ମାଟି ଦିଆ ହେଇଛେ, ମାନେ ଭାଙ୍ଗି ଯାଇଥିଲା ଚୁଲିଟା ଟିକେ ଟିକେ, କାଁଜେ କହିଲେ ସେ ଧାନ୍ ମାନେ ସବୁ ସିଝଉଥିଲେ କିନି, ବେଲେ ସେଥିର୍ଲାଗି ଚୁହ୍ଲାର ସବୁ ମାଏଟ୍ ମାନେ ପୁଡ଼ିଯିସି ଆଉ ପୋଡ଼ିଦେସି ସବୁ, ବେଲେ ହେଥିଲାଗି ଏଇଟା ଫେର୍ ଥରେ ଦେଇକିରି ଇଏ ହେଇଛେ, ଖାଲି ଘଷା ଘଷି ନି କରି, ଗୋବର ନି ଘଷି। ତାରପରେ ଇନେ ମୋର୍ ପିଠା ଦେଖୁନ୍ ହେଇଗଲାନ, ଆଉ ବହୁତ ହି ଟେଷ୍ଟି ବଢ଼ିଆ ଲାଗୁଥିଲା ପିଠା। ତ ଏନ୍ତା ବି ଆପଣମାନେ ବନାବେ ଆଉ ବନେଇକିରି ଖାଇ ଦେଖିବେ, ବହୁତ ଟେଷ୍ଟ ଲାଗ୍ସି ଆପଣମାନେ ବି। ତ ଇନେ ଦେଖୁନ୍, ତ ଇନେ ମୁଇଁ ମା ଓକେ ଫେର୍ ଇଟା ନେଇ ଦଉଛେଁ। ଗୁଟେ ଗୁଟେ ବନେଇକିରି ଦେଇଥିଲି, କିନ୍ତୁ ଇ କୁକୁରମାନଙ୍କର ଲାଗି ପୁରା ଗୁଟେ ପିଠା ପୁରା ସରିଗେସି। ସବକେ ଖଣ୍ ଖଣ୍ କରିକିରି ବାପା ଦେଇଦେସନ୍। ତାଙ୍କର ପୁରା କେଭେ ବିଲକୁଲ ଖାଆନ୍ତିନି, ସବୁବେଲେ ଦଉଥିସନ୍, ତାଙ୍କର ହେଟା ଆଦତ ହେଇଗଲାନ। ତାରପରେ ମୁଇଁ ସବକେ ପିଠା ପୁଡ଼େଇକିରି ସାରିଲି, ସଭେ ଖାଇଲେନ। ଆଉ ଭାତ୍ ଖାଇଲେ ବି ତାହାକେ ଦେସନ୍, ପୁରା କୁକୁରମାନକେ ଠାନ୍ ଠାନ୍ କରିକିରି ଦେବେ ଅଲଗ୍ ଅଲଗ୍ ଜାଗାରେ, କାଁଜେ ମାର୍ ଲଢ଼ସନ୍ ବେଲେ ହେଥିଲାଗି। ଆଉ ତାଙ୍କର ପୁରା ଆଦତ୍ ଏ ସେଟା, ତାଙ୍କମାନେ ଛାଡ଼ିକିରି ନି ଖାଆନ୍ କେଭେ। ତ ଆମେ ତ ବଞ୍ଚେଇଥିଲେ ଦେସୁଁ, ତାମାନେ ପୁରା ଯେନ୍ତା ବି ଦେସନ୍, ବଞ୍ଚେଇକିରି ହିଁ ଦେସନ୍। ଯେତ୍କି କମ୍ ଦେବେ ହେତ୍କି ବି ସେଥିନୁ ବି ବଞ୍ଚାବେ ଆଉ ଦେସନ୍ କୁକୁରମାନକେ। ତ ହେନ୍ତା ଆଉ ଭଲ୍ କାମ୍ କରସନ୍ ରାତିରେ କୁକୁରମାନେ ବି, ତ ଦେବାର୍ କଥା ବି ହେନ୍ତା। ତ ଇନେ ମୁଇଁ ଦେଖୁନ୍ ଧାନ୍ ମାନେ ସବୁ ବୋହି ଦଉଛେଁ ଦୁଆରେ। ଆଉ ବାପା ହେଟା ଯାଇଛନ୍ ତାମାନେ ଧାନ୍ ପିସାବାର୍ ଲାଗି, ଆମର୍ আগର୍ ଧାନ୍ ଥିଲାନ। ଆଉ ଇଟା ଫିର୍ ଖରାରେ ଟିକେ ଟିକେ ତପେଇ ଦଉଛେଁ ମୁଇଁ, କାଁଜେ କହିଲେ, ଖରାରେ ଦେଲେ ଟିକେ ଜଲ୍ଦି ନ ଧାନ୍ଟା ହେସି ଆଉ ବଢ଼ିଆ ଭଲ୍ ହେସି, ଭାଙ୍ଗେନି କହେସନ୍, ସେଥିର୍ଲାଗି। ଆଉ ଏଇଟାରେ ମୁଇଁ ବୋହୁଛେଁ। ତାରପରେ ଇନେ ଦେଖୁନ୍, ଏତେ ଜୋର୍ ସେ ହାୱା ମାନେ ଆଉଛେ ଯେ କହୁନ୍ତୁନି, ପୁରା ସବୁ ପୁରା ଉଡ଼ି ଉଡ଼ା ଯାଉଛି। ଆଉ ଇନେ ଧାନ୍ ଗୁରା ବୋହି ଦଉଛେଁ ମୁଇଁ, ଆଉ ଫିର୍ ଘାଣ୍ଟବାର୍ ଲାଗି ପଡ଼ବା। ମୋର୍ ସେ ଘାଣ୍ଟନି ବାଲାଟା ନେଇ ଯାଇଛନ୍। ମୁଇଁ ନ ମାଗିକିରି ଆନିଥିଲି, ତ ସେଟା କକା ଘରର୍ ଥିଲା ବେଲେ ନେଇକିରି ଗଲେ। ବହୁତ ବଢ଼ିଆ ସହଜ ପୁରା ଯେନ୍ ଘାଣ୍ଟବାରଟା ବଢ଼ିଆ ଲାଗୁଥିଲା, ସାଙ୍ଗେ ସାଙ୍ଗେ ଜଲ୍ଦି ହେଇଯାଉଥିଲା, ତ ନେଇଯାଇଛନ୍। ତ ମୁଇଁ ଇଟା ହାତେ ଫିର୍ ଘାଣ୍ଟବି ସବୁ ଧାନ୍ ମାନକେ। ଆଉ ଏଇଟା ଫେର୍ ବତର୍ ହେଲା କେଲେ ଫେର୍ ଉଣେଇକିରି ମାନେ ହଲର୍କେ ନିଆ ହେବା। ତ ଏନ୍ତା କାମ୍ ମାନେ ଥିସି ଯେ କହୁନ୍ତୁନି, ପୁରା ଗଧା ବୁଡ଼ା କରବେ ହେଲେ ବି ଇଟା ପୁରା ବିରକତ୍ ଲାଗ୍ସି। ଗାଧିକିରି କାମ୍ ମାନେ କର କହିଲେ ପୁରା ବିଲକୁଲ ହୁଏନି, ସଫା ନି ଲାଗେ ନିଜେକେ। ତ ମୁଇଁ ଭାବଲି ସବୁ ନି ଗାଧିକିରି ସବୁ କରିଦେସି। ଧାନ୍ ଉଢ଼ାବାର୍ଟାକେ ବାପା ହେଲେ ଉଢ଼େଇ ଲାଗବେ ନ, ଭରବାର୍ ଲାଗି ବସ୍ତାଥି କହିଲି, ଆଉ ମୁଇଁ ସବୁ ଧାନ୍ ଧୁନା ଘାଣ୍ଟି ଦେଲି। ଆଉ ତାର୍ ପରେ କା ଗାଧବି, ଆଉ ସବଜି ଟିକେ ବି ବନାବାର୍ ଅଛି, ବନାମା ସେଟା ବି, ତାର୍ ପରେ ଗାଧବି। ତ ମା ତ ପାରବାର୍ ନି ହେନ୍ତା ହିନ, ନେଲେ ତାମାନେ ଘଣ୍ଟା ଘୁଣ୍ଟି କରସନ୍। ତ ଏଖେନ୍ ନି ପାରବାର୍ ବେଲେ ଆଉ କେନେ ତାହାକେ କହେବେ। ଜୀବନର ଗୁଟେ କିଛି ଗୁଟେ ଇଏ ହେଇଗଲା କେଲେ ବହୁତ କିଛି ଏ, ମାନେ ଶରୀରର, ଜୀବନର କହୁଛେଁ ସେଟା, ଶରୀରର କିଛି ଗୁଟେ ଯଦି ନି ଚଲଲା ବେଲେ ମହା ମୁସ୍କିଲ୍ ଏ। ଆମେ ବି ଏଖେନ୍ ଚଲୁଛେ ଯାକର୍ କରୁଛୁଁ, ଯେତେବେଲେ ଅସୁବିଧା ହେବା ଆର୍ ନି ପାରମୁ ବେଲେ କାଁ କରବେ ହେତ୍କି ବେଲେ କିନି ହମକେ ବି ହେନ୍ତା ଲାଗ୍ବା। ମୁଇଁ ହେନ୍ତା ଭାବସିଁ। ଆଉ ଫେର୍ କାଁ ହେଲା, ବୁଢ଼ୀ ବୁଢ଼ା ଲୋକ୍ କାଁ ତେଖେନ୍ କେତେ କରବେ, ତାଙ୍କର୍ ଟାଇମ୍କେ କରିଥିବେ ନି ଆଉ କରିଥିବେ କାଁ, ବହୁତ ସାରା କରିଛନ୍। ଆଉ ସୋଚ୍ ନ ହେନ୍ତା ଶୁଇକିରି କିଏ ରହେବା କାଁ, ମାନେ ଚଲୁଥିବା ଜାଙ୍ଗଲ୍ ମହା ବେଲେ ଯେନ୍ତା ବି କରବ, ସୁଇକ୍ ନି ହେ ହେନ୍ତା, ଯାହାରି କଥାଟା ବି କହୁଛେଁ ମୁଇଁ। ଆଉ ଇ ଲୋକ୍ ବି ଦେଖି ଦେଖିକିରି ଚୁପଚାପ ରହିଥିବେ କେଁ, ଯେନ୍ତା ବି ତ ମନଟା ଇଟା କରିଦେବି, ସେଟା କରିଦେବି ଲେଖି ଲାଗ୍ବା, କରବାର୍ କଥା ବି। ମତେ ତ ହେନ୍ତା ଲାଗ୍ସି, ଆପଣମାନକେ କେନ୍ତା ଲାଗ୍ସି ଯେ କହେବେ ସେଟା ବି। ତ ମୁଇଁ ହେଥିଲାଗି କହିଦଉଛେ, ଆପଣମାନକେ ସେୟାର କରିଦଉଛେ। ମତେ ବସି ରହେବାର୍ ଲାଗି ବିଲକୁଲ ଭଲ୍ ନି ଲାଗେ। ହଁ, ହୁଏତ ଯେନ୍ କାମ୍ ଆଏଜ୍ ନି ହେଲେ କାଏଲ୍ କରବି, କିନ୍ତୁ କରବି। ଆଉ ଘରେ ଅଛୁଁ ବୋଲିକିରି ସେ କରିଦେସନ୍ ବୋଇଲେ ନି କରିହେବାର୍, ନାଇଁ ହେଲେ ନିଜର୍ ମୁଡ଼େ ପଡ଼ଲେ ଯେନ୍ତା ବି କରିହେବା। କାହିଁ ଯିବେ? ଏଖେନ୍ ଆମେ ଦେଖୁନ୍, ମା ଘରେ ଥିଲା ବେଲେ କିଛି ନି କରୁଥିଲୁଁ ଲେଖି, ଏଖେନ୍ ସାତ୍ ଘରେ କରି ହେଉଛେ କି ନି ହେନ୍ତା? ମୁଇଁ ତ କେବେ ମୁଇଁ ଧାନ୍ ଘାଣ୍ଟି ନି ପାରୁଥିଲି, ଏଖେନ୍ ବି ବସିକିରି ଧାନ୍ ଘାଣ୍ଟି ନି ପାରେ ଦେଖୁନ୍। ଆଉ ମୁଟା ଲୋକ୍ ହେନ୍ତା ଇନ ବସି ନି ହେ, ଆଉ ବସିଥିବେ ବେଲେ ତ କେତେ ଘଣ୍ଟା ଲାଗ୍ବା ଯେ ଗଲାନ, ଫେର୍ ଖସେରବେ, ଫେର୍ ଉଠୁଥିବେ ହେନ୍ତା। ହେଥିଲାଗି ଲୁଇକିରି ମୁଇଁ ଘାଣ୍ଟି ଦଉଛେଁ ସବୁ ଧାନ୍। ତ ହେନ୍ତା ଅଧା ନି ହେବାର୍ ବେଲେ ଫେର୍ ଗୋଡ଼୍ ଥି ବି କରୁଛେଁ, ପୁରା ମୁଟା ହେଇଯାଇଛେ ବେଲେ ହେନ୍ତା। ତ ହେନ୍ତା ସବୁ ଜିନିଷ୍ଟାକେ କରିହେସି ଯେନ୍ତା ବି। ତ ଇନେ ଝି ଆଇଥିଲେ, ହେଟା ନନି ଛୁଆକେ ଖେଲଉଛନ୍, ତ ହେନେ କଥାବାର୍ତ୍ତା ମୁଇଁ ବି ଲାଗଲି। ଆଉ ଗାଏ ଦୁକାନ ଆସୁଛନ୍ ବେଲେ କେତେବେଲେ କାଣା କରୁଛନ୍, ହେଥିଲାଗି ପୁରା ଆହୁରି ଟାଇମ୍ ବହୁତ ହେଇଗଲା। ଗଧା ଗୁଡ଼ା ବି ଟିକେ ଲେଟ୍ ହେଲା, ଚଲବା, ଦିନେ ବେଲେ ଏଟା କାଁ କର୍ମା, ହେନ୍ତା ହେସି। ଆଉ ଆଜ୍ଞା ବି ଆଏଜ୍ ତ ଆସବାର୍ ନିନ, ତାପରେ ଆସବେ ଆଏଜ୍ 5 ବଜି ଯିବା ତାହାକେ। ଦେଖମା ଫିର୍ ବି କେତେବେଲେ ଆସବେ ଯେ, ତାଙ୍କର ଟାଇମ୍ ଟେବୁଲ୍ କିଛି ନିନ। ଆଉ କାଲକା ଆମର୍ ବିହାଘର୍ ଗୁଟେ ବି ଅଛେ ଗାଁ ଥି, ତ ବିହାଘରର ବ୍ଲଗ୍ ବନାବି ମୁଇଁ ଯଦି ଯିମୁ ହେଲେ। ଆଉ ଝିଅ ବିହା ଏ, ମାନେ ଟୁକେଲ୍ ବିହା। ଆଉ ସେନେ ସନ୍ଧ୍ୟା ବେଲେ ଯିମୁ ଆମେ ବି, ଗାଁର ଏ। ଏଖେନ୍ ତ ବିହାର ସିଜନ୍ ଷ୍ଟାର୍ଟ ହେଲାନ, କୁହନ୍ତୁନି, ଆମର୍ ତ ଦୁଇଟା ତିନିଟା କାର୍ଡ଼ ହେଲାନ, ଇନଭାଇଟ୍ କାର୍ଡ଼ ଯେନ୍ ବିହାର। ତ ନିଜର୍ ନିଜର୍ ଘରର୍ଟାକେ ତ ଯାଇ ହେବା। ଦେଖୁଁ, ଖରା ତ ଏଖେନ୍ ବହୁତ ଲାଗଲାନ, କେନ୍ତା ହେବା ଯେ କିଜାନେ ପଛେକା। ଆଉ ତ ଇନେ ମୁଇଁ ଦେଖୁନ୍ ସବୁ ଧାନ୍ ଧୁନାକେ ଘାଣ୍ଟି ଦେସି, ତାର୍ପରେ ଯିବି ଆଉ ସବଜି ଟିକେ ବନେଇଦେବି। ଇନେ ନନି ଛୁଆ ବି ଗଧା ବୁଡ଼ା ନିହା କରେ, ବ୍ରସ୍ କରୁଛେ ନ ସେ, ତାର୍ ଲାଗି ପିଠା ରଖା ହେଇଛେ, ସେ ଖାଇବା ନେଇକିରି। ତାମାନେ ଗରମ ଗରମ ତ ଖାଇଲେ ବହୁତ ଟେଷ୍ଟ ଲାଗ୍ସି, ଫିର୍ ବି ରଖା ହେଇଛେ, ସାଙ୍ଗେ ସାଙ୍ଗେ ବ୍ରସ୍ କରିକି ସେ ବି ଖାଇ ପକାବା। ତ ଇନେ ମୁଇଁ ବି ଧାନ୍ ଧୁନାକେ ଘାଣ୍ଟିକିରି ସାରବି ଆଉ ରନ୍ଧା ବଢ଼ା କରିଦେବି। ତ ଏନ୍ତା ସବୁ ଚାଲିଥିସି। କହୁନ୍ ଆପଣମାନଙ୍କର୍ ଥି କେନ୍ତା କେନ୍ତା ଯେ ସେଟା କମେଣ୍ଟ କରିକିରି କହେବେ। ମୌସମ କେନ୍ତା ଅଛେ ଯେ? ଆମର୍ ତ ଦେଖୁନ୍ କେତେ ଜୋରସେ ଖରା। ବାପା ବି ପଲେଇ ଆସଲେ ଧାନ୍ ପିସେଇକିରି, ତାରପରେ ମୁଇଁ ଇଟା ଗାଧି ବୁଡ଼ିକିରି ଆସିଗଲି କିଚେନ୍‌କେ। ଆଉ ଇନେ ଦେଖୁନ୍ ମୁଇଁ ବନଉଛେଁ ଏଟାକେ, ଆଲୁ, ବାଇଗନ୍ ଆଉ କୁବିର ରେସିପିଟେ, ଯେନ୍ଟାକି ବହୁତ ସହଜ୍ ବନି ପାରବା। ଆଉ ଆଜକା ଆମର୍ ଟମାଟର୍ ନିନ, ଗୁଟେ ବି ପାତଲ୍ ନିନ, ସବୁ ଖତମ୍ ହେଇଯାଇଛେ। ତ ମୁଇଁ ଭାବଲି କାଣା ବନାବି, କାଣା ବନାବି କହିକିରି, ତ ଇନେ ଚିଙ୍ଗରା ଟିକେ ଥିଲା, ଶୁଖା ଚିଙ୍ଗରା। ତାରପରେ ଏଇଟା ମୁଇଁ ପିଆଜ ଭାଜିକିରି ତାର ଉପରେ ଚିଙ୍ଗରାକେ ଭାଜିଦେବି। ଆଉ ଚିଙ୍ଗରା ଭାଜି ସାରଲା ବାଦ ସେ ସବୁଟାକେ ଦେଇଦେବି। ଆଉ ଏଇଟା ଗୋଟେ ଆଇଟମ୍ ବନେଇ ପକାବି, ଯେନ୍ଟାକି ଗୁଣା ମସଲା ଦେଇକିରି ଆରାମସେ ପଖାଲ ଖାଇ ହେବା। ଆଉ ମା ଆଉ ତ ହେନ୍ତା ହିନ, ତାପରେ ମାଛ୍ ନି ଖାଇବାର୍, ତାଙ୍କର୍ ସାଁସ୍ ଲାଗି ପ୍ରୋବ୍ଲେମ୍ ହଉଛି। ତ ଥରେ ଦୁଇଥର ଖାଇ ଦେଖିଲେ ମନଟା ଆଉ ଥୋଡ଼ି ମାନସି କେନ୍ ସମସ୍ତେ ଖାଉଥିବେ ବେଲେ। ହେଥିଲାଗି ଏଇଟା ଚିଙ୍ଗରା ମୁଇଁ ଶୁଖା ଚିଙ୍ଗରା ଟିକେ ଆନି କହିଥିଲି ଆଜ୍ଞାକେ, ସବୁବେଳେ ତ କଞ୍ଚାଟା ବି ନି ମିଲେ, ତ ଏଇଟା ବନେଇଦେଲେ ଆରାମସେ ଖାଇବେ। ଆଉ ବାପା ତ ଖାଇ ପକାସନ୍ ଯେନ୍ଟା ବି, ମା'ର ଟିକେ ପ୍ରୋବ୍ଲେମ୍ ଏ, ତାମାନେ ଟିକେ ଜଲ୍ଦି କିଛି ତୁନ୍ ଶାଗ୍ ପସନ୍ଦ ନି କରନ୍, ତ ହେଥିଲାଗି ମୁଇଁ ଭାବଲି ଏଇଟା ଟିକେ ବନେଇ ଦେସି ଯେ ଠିକ୍ ପଖାଲ ବି ଖାଇ ପକାବେ। ଆଉ ହେଥିଲାଗି ମୁଇଁ ଗାଧେଇ ବୁଡ଼ିକିରି ପୁରା ଆସଲି, ଆଉ ଫିର୍ ଏଇଟା ରାନ୍ଧି ଦଉଛେ। ହେନ୍ତା ହିନ ତ ଆଲୁ ବାଇଗଣର ଭର୍ତ୍ତା ଅଛି, ଯେନ୍ଟା କି ସିଝା ହେଇଛେ ଆଉ ବାବୁ ଲାଗି, ଆଉ ସିଆଡ଼େ ଶାଗ୍ ବି ଅଛି। ବାକି ସବୁ ଜିନିଷ୍ ମାନେ ପସନ୍ଦ ନି କରନ୍, ତ ହେଥିଲାଗି ଶାଗ୍‌ଟା ପସନ୍ଦ କରସନ୍, ଲେକିନ୍ ବହୁତ କମ୍ ଅଛି, ସମସ୍ତଙ୍କେ ହେବା ନି ହେବା। ବଡ଼୍ ଫ୍ୟାମିଲି ଥି ଇ ଟାଇପ୍‌ରେ, ଆଉ ଫ୍ୟାମିଲି ବଡ଼୍ ଥିଲେ ତ ଯଥା କଥା କରି ଖାଇବାରେ ହେନ୍ତା, ନେଲେ ଅଗଲି ଉଛଲି ବି ଯିସି, ହେନ୍ତା ହେଇସି। ବାକି ବଡ଼୍ ଫ୍ୟାମିଲିରେ କାଁ ହେସି କି ସବୁ ଜିନିଷଟା ସପୋର୍ଟ ମିଲି ପାରସି, ଭଲ୍ ଲାଗ୍ସି, ଯେ ଯେନ୍ଟା କରବି କହିଲେ ବି ହେଇଯିସି। ମାନେ ଦେଖୁନ୍, ମୁଇଁ ମନେକର କାଣା ଗୁଟେ କରବାର୍ ଥିବା ତ ସେ ଆଉ ଜଣେ ହେଲ୍ପ କରବା ହେଲେ ହେଇଯିସି। ଆର୍ ଜଣେ ଲୋକ୍ ଥିବେ ବେଲେ କେତେ ପ୍ରେସରାଇଜ୍ ପଡ଼୍ସି ଯେ ମହା ମୁସ୍କିଲ୍ ଏ କହେବାର୍‌କେ ଗଲେ। କିନ୍ତୁ ଯିଏ କିନି କମ୍ ଲୋକ୍ ଥିବେ, ବଡ଼୍ ଫ୍ୟାମିଲି ନି ଥିବେ, ସେ ବଡ଼୍ ଫ୍ୟାମିଲି ଚାହେଁବା, ଆଉ ଯେ ବଡ଼୍ ଫ୍ୟାମିଲି ଥିବା ବେଲେ ହମ୍‌କେ ଇଏ ଲାଗୁଛେ କହିକିରି ଛୋଟ୍ ଫ୍ୟାମିଲି ଚାହେଁବା, କିନ୍ତୁ ହେନ୍ତା ନୁହେଁ, ବଡ଼୍ ଫ୍ୟାମିଲିଟା ଭଲ୍ ଏ। ତ ଇନେ ମୁଇଁ ସବଜି ପତର୍ ସବୁ ରାନ୍ଧି ପକାଲି, ଇଟା ବି ହେଇଗଲା ମୋର୍ ସବଜି। ତ ଇନେ ନନି ଛୁଆ ବି ଆଇଛନ୍, ତ ତାଙ୍କର୍ ଲାଗି ବି ଟିକେ ଟାଇମ୍ ଦେମା, ସେ ବି ତାର୍ ସାଙ୍ଗେ ଟିକେ ଖେଲସି ଆରାମସେ ବେଲେ ଭଲ୍ ଲାଗ୍ସି, ଟାଇମ୍ ପାସ୍ ହେଇଯିସି। ଆଉ ଇଟା ମୋର୍ ସବଜି ବି ହେଇଗଲା ଦେଖୁନ୍, ଆଉ ନନି ଛୁଆ ସେନେ ବସିଛନ୍, ଝି ନେଇକିରି ଆଇଛନ୍। ତ ତାର୍ ସଙ୍ଗେ ବି ଟିକେ ମଜାମସ୍ତି କରୁ। ତ ଏନେ ମୁଇଁ ଖେଲୁଛେଁ ନନି ଛୁଆ ସଙ୍ଗେ ଟିକେ ଧରିଛେଁ। ଆଉ କାଁଜେ କହିଲେ ଦେଖୁନ୍, ଦୁକାନ ଦି 10 ଥର ପୁରା ଯାଇ ଲାଗୁଥିସି, ସେ ଯେ ପୁରା ନି କହୁଛେ ବିରକ୍ତ ହେଇଯାଇସି। କାଁଜେ କହିଲେ ସେ ମୋର୍ ଦେରାନୀ ନନା ତାଙ୍କର୍ ହଉଛେ ମିଟିଂ ଜିଲ୍ଲା ପରିଷଦର। ତ ସେ ଜିଲ୍ଲା ପରିଷଦ ଅଛନ୍ କିନି ବୋଲେ ମିଟିଂ ଅଛେ ବୋଲେ ସେ ନନି ଛୁଆ ଇନେ ରହିଯିସି, ଛାଡ଼ି ଦେସନ୍, ଟିକେ ଖେଲାଖୁଲି କରସି, ଏଖେନ୍ ତ ଖାଇକି ଜାନଲାନ ନା। ଆଉ ଇନେ ଦେଖୁନ୍, କୁକୁର୍ କେନ୍ତା କରୁଛନ୍, ଡରୁଛନ୍ ଯେ ସେ ଟେଡି ବିୟର୍ ଯେନ୍ ଅଛେ ଆମର୍, ସେଟାକେ ନନି ଛୁଆଟା ଦେଖୁଛେ। ଆଉ ଆଜିର୍ କାମ୍ ତ କହୁଥିନି, ଖାଲି ଧାନ୍ର କାମ୍ ଥିଲା। ଆମର୍ ପୁରା ପୁରୁଣା ଧାନ୍ ଇଟା ସରଲା ସବୁ। ଆଉ ପୁରୁଣା ଧାନ୍ ନିନ, ଯେନ୍ଟା ନୂଆ ଧାନ୍ ଏ, ନୂଆ ଧାନ୍ଟା ଆମେ ଚାଉଲ୍ କରବାର୍ ଲାଗି ଷ୍ଟାର୍ଟ ନି କରି, ସବୁ ପୁରୁଣା ଧାନ୍ଟା ଚାଉଲ୍ କରିକିରି ବର୍ଷର ସେଦିନ ହେଲେ ବି ନୂଆ ଧାନ୍ଟା ବି କରିଲା ହେବା, ବହୁତ କମ୍ କରମୁ। ତ ଦେଖମା, ଫେର୍ ପଛେ କଲେ ବି ଚଲବା। ଟିକେ ବରି ପକାବାର ଅଛେ, ଦିନେ ଦୁଇ ଦିନ ଦେଖୁଛେଁ ମୁଇଁ। କଖାରୁ ଟିକେ ଯଦି କେନୁ ଟିକେ ପାଇତି ବେଲେ ଠିକ୍ ହେତା, ଗୁଟେ କେତେ ହେଲେ ହେଇଯିବା। ପରେ କେତେ ଭଲ୍ ଲାଗେନି ବଡ଼ି ଖାଇବାର୍ ଲାଗି ବି। ତ ହେନ୍ତା। ତ ଚାଲୁନ୍, ମୋର୍ ଭିଡ଼ିଓଟା ତ ଇ ସବୁରେ ଥିଲା। ଖାନା ପିନା ବି ଏଖେନ୍ ହେଇଯିବା। ତାରପରେ ଆମେ ଖାଇ ଖୁଆ ସାରଲେ ମୁଇଁ ଆଉ କିଛି ଭ୍ଲଗ୍ ପ୍ରାୟ ନି ବନାଏ, କାଁଜେ କହିଲେ ଧୁଆ ପୁଛା କରବାର୍ ଲାଗି ବହୁତ ଟାଇମ୍ ଲାଗ୍ସି। ଆଉ ଭିଡ଼ିଓ ହେତ୍କି ବନେଇକି ନି ହୁଏ। ରାତି ଶୁଇବାରଟାକେ ପୁରା 11-12 ବଜି ଯାଇସି। ମୋବାଇଲ୍ ଟିକେ ଧରବେ, ମୋବାଇଲ୍ ଦେଖବେ ଏନ୍ତା। ଆଉ ମୁଇଁ ମୋବାଇଲ୍ ଧରିକିରି ଖାଲି ଶୁଇବାର, ମାନେ ଶୁଇଯିସି ବେଲେ ପଡ଼ିଯିସି ପୁରା। ଆଜ୍ଞା ଯେ ମତେ ଗୁର୍ ଲାଗସନ୍, ମୋବାଇଲ୍ ଦେଖୁଛ କି ଶୁଇଗଲନ କହେସନ୍। ଇ ଯେ ପୁରା ଏତେ ଜୋର୍ ସେ ବାଜସି ଯେ କହୁଥିଲି ମୁହୁଁ ପୁରା। ମୋବାଇଲଟା ତ ଟେକିକିରି ଧରିଥିବେ, ଦେଖୁଥିବେ, ଦେଖୁଥିବେ, ତାର୍ ସୁଖେ ନ ପୁରା ଝୁମରା ଆସିଯିସି, ମାନେ ଝୁମା ଲାଗ୍ସି। ଆଉ ଶୁଇସି ବେଲେ ସିଧା ମୁହୁଁ ଥି ବାଜସି, ନାକେ ନେଲେ ଆଖି ଏନ୍ତା କପାଲେ। ତ ହେତି ଗୁଟେ ରୁଷି ହେସନ୍ ପୁରା, ଯେନ୍ କିଲ୍ଲାସନ୍ ଯେ କହୁଥିନି। ବେଲେ ମୁଇଁ କହେସି ନା କି ମୋବାଇଲକେ ରଖିଦେବ ତନେ କହେସି, ଆଉ ଡାଟା ଥିସି ନ ଆଉ ବି ରଖିଦିଅ କହେସି। ଆଉ ଡାଟା ଥିଲେ ଟିକେ ମନଟା ଦେଖୁଥିବି ନ ଲେଖେ ଲାଗୁଥିସି ନ। ଯେନ୍ ଦିନ ଡାଟା ଖତମ୍ ହେଇଯିସି, ସେଦିନ ଥୋଇଦେସି ଆରାମସେ ମୋବାଇଲଟା। ତ ହେନ୍ତା। ଆଉ ନନି ଛୁଆକେ ବି କହେସି ଡାଟା ନେଇକିରି ଆରାମସେ ମୋବାଇଲ ନେଇଯାଅ ଆଉ ଟିଭି ଟୁଭା ହେଲେ ଚଲ ଯେ ଦେଖୁଥିବ କହେସି। ତ ହେନ୍ତା। ତ ଚାଲୁନ୍, ଆଜିର୍ ଭ୍ଲଗ୍ଟା ଏସବୁ ଅଛେ, ଦେଖମା ଫିର୍ ମୁଇଁ ଖାନା ପିନା ଦେଇଦେସି ମା'କେ, ଆଉ ଭିଡ଼ିଓଟା ବହୁତ ଲମ୍ବା ହେଇଯିବା ନାହେଲେ। ତ ହାଇ ଫ୍ରେଣ୍ଡସ୍, ଆଉ ଆଜିର୍ ଭ୍ଲଗିଂଟା ତ ଇ ସବୁରେ ଥିଲା। ଆପଣମାନକେ ମୋର୍ ଭ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ଆଉ ଚ୍ୟାନେଲ୍ରେ ଯିଏ ବି ଯଦି ନୂଆ ଅଛନ୍, ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ଦେଖିବେ ଆପଣମାନେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ କେନ୍ତା ଲାଗଲା ଯେ ସେଟା ବି କମେଣ୍ଟ ଦ୍ୱାରା ବତାବେ। ଭଲ୍ ଲାଗୁଛେ ହେଲେ ପ୍ଲିଜ୍ ସେଟା ବି କମେଣ୍ଟ କରିକିରି କହେବେ, ଭଲ୍ ଲାଗୁଛେ ଦିଦି କହିକିରି। ଆଉ ଏନ୍ତା ଛୁଟିଆ ମୁଟିଆ ଭିଡ଼ିଓ ମୁଇଁ ଆପଣମାନକେ ସବୁ ସେୟାର କରତେ ଯିବି। ଆପଣମାନେ ମତେ ଟିକେ ସପୋର୍ଟ କରୁନ୍ ତ, ଆଉ ଭଲ୍ ପାଇବାର ବହୁତ ସାରା ଦଉନ୍, ଆଉ ଲାଇକ୍ ଗୁଟେ ଗୁଟେ କରବେ। ତ ନେକ୍ସଟ ଭ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।